ଘଣ୍ଟେଶ୍ୱରୀ ଯିମା କେଁ? ଚାଲ। ଇଟା ଆମେ ବାହାରି କରି ପଲେଇ ଆଏସୁଁ। ଆର୍ ଘଣ୍ଟେଶ୍ୱରୀ ନାଁ କେଁ ଯେ ପଡଲା, ଚାଲ ମୁଇଁ ତୁମକୁ କହେମି ଏକା। ତ ଘଣ୍ଟେଶ୍ୱରୀ ନାଁ ଏଥିର୍ ଲାଗି ପଡଲା କେଁ ଯେ ବେଲେ ସମ୍ବଲପୁରର କେଉଁଟ ଗୁଟେ ଝୁରି ଧରବାର୍ ଲାଗି ମହାନଦୀ କେ ଯାଇଥିସି। ବାକି ହେତେବେଲେ ହେ ଯେତେବେଲେ ତାର୍ ଜାଲ୍ ଫିକ୍ସି, ତାର୍ ଜାଲ୍ ରେ ପହଲା ପଥର ଟେ ଆଏସି, ଫେର୍ ଫିକ୍ସି, ଫେର୍ ପଥର ଆଏସି। ଏନ୍ତା ଫିକି ଫିକି ସନ୍ଧ୍ୟା ହେଇଯାଇଥିସି ନ। ସନ୍ଧ୍ୟାରେ ରାଗେ ଫେର୍ ଲାଷ୍ଟ ଟାଇମ୍ ଫିକ୍ସି ଯେ ଫେର୍ ସେହି ପଥର ଆଏସି। ତ ସେ ପଥର କେ ଦେଖିକରି ସେ ବହୁତ ରାଗ ହେଇଯାଏସି ଆଉ ପଥର କେ ଜାଁକି ଦେମି ବଲସି। ଜାଁକି ଦେମି ବଲସି କି ରକତ ବହୁତ ବାହାରସି। ତ ସେଟା ଦେଖିକରି ସେ କେଉଁଟଟା ଘରକେ ପଲେଇ ଆଏସି ଡରି କରି। ଆର୍ ରାତି ଶୁଇଥିସି। ଆଉ ହେଇ ଟାଇମ୍ ରେ ମା ଘଣ୍ଟେଶ୍ୱରୀ ତାହାକେ ସପନା ଦେସନ୍ ଆଉ କହେସନ୍ କି ତୁଇ ଯାହାକେ ପଥର ବୋଲି ଫିକି ଦେଇଥିଲୁ, ହେଟା ମୁଇଁ ଏ। ଆଉ କାଏଲକା ତୁଇ ଯିବୁ ଆଉ ସ୍ଥାପନା କରବୁ ବଲସନ୍। ତ ଇ କେଉଁଟଟା ଆର ଦିନ ଯାଇକରି ସେ ତାକେ ହେ ଜାଗାରେ ସ୍ଥାପନା କରସି। ଆଉ ହେତେ ଦିନୁ ହେ ଜାଗାର ନାଁ ମା ଘଣ୍ଟେଶ୍ୱରୀ ପଡ଼ିଯାଇଛେ। ତାରପରେ ଆମେ ଇଟା ପଲେଇ ଆସୁ ବେଲିମ୍ ନିକେ ବିରିୟାନୀ ଟିକେ ଖାଇବାର୍ ଲାଗି। ଆଉ ଆମେ ଇନୁ ଅର୍ଡର କରସୁଁ ଦମ୍ ଚିକେନ ବିରିୟାନୀ ଗୁଟେ ଆଉ ଭେଜ ବିରିୟାନୀ ଗୁଟେ। ତାରପରେ ଆମେ ଇଟା ଖାଇଦେସୁଁ ଆଇସ୍କ୍ରିମ ଟିକେ ପାଗ୍ ଦେଖିକରି।